Hello and welcome Skill Era Academy YouTube channel କେ। ଆଉ ଏଇଟା ଆମର ଚାଲିଛେ ଏକ୍ସେଲ ସିରିଜ୍। ଆଉ ଏକ୍ସେଲ ସିରିଜ୍‌ର ଆଜି ଆମେ କର୍ମା କ୍ଲାସ୍ 8। ତୁମେ ଯଦି ପ୍ରିଭିୟସ୍‌ର ଭିଡ଼ିଓ ମାନେ ବା ପ୍ରିଭିୟସ୍‌ର କ୍ଲାସ୍ ମାନେ ନି ଦେଖବାର୍ ତେଲ୍, ତୁମେ ସେଟା ପହଲା ଦେଖିନିଅ। କାଏଁ କି ସେଟା ଯଦି ତୁମେ କରବ ବା ସେ କ୍ଲାସ୍ ମାନକୁ ତୁମେ ପ୍ରାକ୍ଟିସ୍ କରବ, ତ ଆଜି ଆମେ ଯେନ୍ କ୍ଲାସ୍‌ଟା କର୍ମା ସେଟା ତୁମର ଲାଗି ବେଟର୍ ହେବା ଆଉ ବଢ଼ିଆ ସେ ତୁମେ ଶିଖି ପାରବ। ଓକେ, ଆଉ ଯଦି ତୁମରନୁ ଡେସ୍କଟପ୍, ଲ୍ୟାପଟପ୍ ଅଛେ, ତ ତୁମେ ଓପନ୍ କର ଆଉ ମୋର୍ ସାଙ୍ଗେ ଚାଲ ପ୍ରାକ୍ଟିସ୍ କର, କାଏଁ କି ତୁମେ ବେଟରଲି ଶିଖି ପାରବ। ଆଉ ଯଦି ତୁମରନୁ ଅଛେ ନୋଟବୁକ୍, ତ ନୋଟ୍ ବି ତୁମକୁ କରବାର ବହୁତ ନେସେସରି ଏ। ଓକେ, ଯେନ୍ ବି ଆମେ କମାଣ୍ଡ ମାନେ କରୁଛୁଁ, ଯେନ୍ ବି ଆମେ ସର୍ଟକଟ୍ କି ମାନେ ୟୁଜ୍ କରୁଛୁଁ, ଏଇଟା ତୁମକୁ ବହୁତ ନେସେସରି ଏ। ଓକେ, ତ ଆଜି ପହଲା ଆମେ ଦେଖ, ଆଜି ପହଲା ଆମେ ଚାଲ ଦେଖିନେମା କେନ୍ କେନ୍ଟା ଆମେ ପଢ଼ମା ଏଇ ଆମର କ୍ଲାସ୍‌ରେ। ଓକେ, ତ ପ୍ରିଭିୟସ୍ କ୍ଲାସ୍‌ରେ ଆମେ କରିଥିଲା କାଣା? ସେଲ୍ ଗ୍ରୁପ୍‌ର ଇନସର୍ଟ ଅପସନ୍। ଓକେ, ଓ ଆଜି ଆମେ ଏଇ କ୍ଲାସ୍‌ରେ କାଣା କର୍ମା? ସେଲ୍ ଗ୍ରୁପ୍‌ର ଡିଲିଟ୍ ଅପସନ୍ କେ। ଓକେ, ଓ ଡିଲିଟ୍ ଅପସନ୍‌ର ଅଣ୍ଡରରେ ଆମେ କାଣା ପଢ଼ମା? ଏଇ ଆମେ ପଢ଼ମା delete cell, delete sheet row, delete sheet column ଓ ଡିଲିଟ୍ ସିଟ୍। ଓକେ, ତ ଚାଲ ଆମେ ଯିମା ଆମର ଏକ୍ସେଲ ସିଟ୍ କେ ଆଉ ସେଇ ଆମେ କର୍ମା ପ୍ରାକ୍ଟିସ୍। ତ ଦେଖ, ଆମେ ଆସିଗଲା ଆମର ଏକ୍ସେଲ ସିଟ୍ କେ। ତ ମୁଇଁ ଇନୁ ଅଲରେଡ଼ି କିଛି ଡାଟା ଏଣ୍ଟ୍ରି କରିଛେଁ, କାଏଁ କି ତୁମର ଯଦି ଟାଇମ୍ ଲସ୍ ନି ହେବା ବୋଲିକିନା ମୁଇଁ ଅଲରେଡ଼ି କିଛି ଡାଟା ଏଣ୍ଟ୍ରି କରିଦେଇଛେଁ। ଓକେ, ତ ଏଇ ଜାଗାରେ ଆମେ ୱାନ୍ ବାଇ ୱାନ୍ ପଢ଼ମା। ଦେଖ, ପ୍ରିଭିୟସ୍ କ୍ଲାସ୍‌ରେ ଆମେ କାଣା କରିଥିଲା? କିଛି ବି କଲମ୍ କେ ସିଲେକ୍ଟ କରୁଥିଲା ବା କିଛି ରୋ କେ ସିଲେକ୍ଟ କିନା କିଛି ଇନସର୍ଟ କରୁଥିଲା କଲମ୍ ଓ ରୋ, ଯେନ୍ତା କି କ୍ଲିକ୍ କଲା କଲମ୍ କେ ଓ ଇନସର୍ଟ ନିକେ ଆସିକିନା ଆମେ ଯଦି କର୍ମା ଇନସର୍ଟ ସିଟ୍ କଲମ୍, ତ ଗୁଟେ କଲମ୍ ଇନସର୍ଟ ହଉଥିଲା। ସେନ୍ତା ହିସାବେ ରୋ କେ ଯଦି ଆମେ ସିଲେକ୍ଟ କରୁଥିଲା ଓ ଇନସର୍ଟ ନିକେ ଆସିକିନା ଇନସର୍ଟ ସିଟ୍ ରୋ କଲା, ତ ଗୁଟେ କାଣା ହେଲା? ଗୁଟେ ରୋଟେ ଇନସର୍ଟ ହେଲା। ସେନ୍ତା ହିସାବେ ମତେ କାଣା କରାର୍ ଅଛି? ଡିଲିଟ୍ କରବାର ଅଛି କଲମ୍ କେ ଓ ରୋ କେ ଓ ସେଲ୍ କେ। ତ କେନ୍ତା କରି ଆମେ କରିପାରମା? ଯେନ୍ତା କି ଦେଖ, କଲମ୍ ଗୁଟେ କେ ଇନସର୍ଟ କରବାର ଲାଗି ହେଲେ କଣ୍ଟ୍ରୋଲ ପ୍ଲସ୍ ପ୍ରେସ୍ କଲେ ଗୁଟେ କଲମ୍ ଇନସର୍ଟ ହେବା। ସେନ୍ତା ହିସାବେ ଗୁଟେ ରୋ କେ ସିଲେକ୍ଟ କରିକିନା କଣ୍ଟ୍ରୋଲ ପ୍ଲସ୍ ଯଦି ପ୍ରେସ୍ କର୍ମା ବେଲେ ଗୁଟେ ରୋ ଇନସର୍ଟ ହେବା। ସେନ୍ତା ହିସାବେ ଯଦି ମତେ କାଣା କରାର୍ ଅଛି, ଗୁଟେ କଲମ୍ କେ ଡିଲିଟ୍ କରବାର ଅଛି, ତ ପହଲା କାଣା କର୍ମା? ଗୁଟେ କଲମ୍ କେ ସିଲେକ୍ଟ କର୍ମା ଓ କଣ୍ଟ୍ରୋଲ ପ୍ଲସ୍ ମାଇନସ୍ ଯଦି କର୍ମା ବେଲେ ଗୁଟେ କଲମ୍ ହେଇଯିବା କାଣା? ଡିଲିଟ୍। ଓକେ, ଓ ଯଦି ଆମେ ରୋ କେ ସିଲେକ୍ଟ କର୍ମା ଓ କଣ୍ଟ୍ରୋଲ ପ୍ଲସ୍ ମାଇନସ୍ କର୍ମା ବେଲେ ଗୁଟେ ରୋ ଡିଲିଟ୍ ହେବା। ବୁଝି ହେଲା? ଓ ଦେଖ, ସେଇଟା ଆମେ କାଣା କର୍ମା? ମେନୁ ୱାଇଜ୍ କର୍ମା। ଓକେ, ତ ମୁଇଁ କାଣା କଲି, ଇଏରେ କଲମ୍ କେ ସିଲେକ୍ଟ କଲି। ଓକେ, ଓ ଆମେ ଇନୁ କ୍ଲିକ୍ କର୍ମା। ଦେଖ, ସେଲ୍ ଗ୍ରୁପ୍ ଅଣ୍ଡରରେ ଅଛେ ଡିଲିଟ୍ ଅପସନ୍ ବୋଲିକିନା। ଦେଖ, ମୁଇଁ ଯଦି ଏଇରେ କ୍ଲିକ୍ କର୍ମି ନା, ଏଇଟା ହଉଛେ ଆମର ଡିଲିଟ୍ ଅପସନ୍। ଓକେ, ଯଦି ଆମେ ଇନୁ କ୍ଲିକ୍ କର୍ମା, ତ ଇନୁ ଦେଖ, ବହୁତ ଅପସନ୍ ଶୋ ହେବା, ଯେନ୍ତା କି ଡିଲିଟ୍ ସେଲ୍। ଦେଖ, ଫାର୍ଷ୍ଟ ଅପସନ୍ ଶୋ ହଉଛେ ଡିଲିଟ୍ ସେଲ୍, ଦେନ୍ ତାର ଡାଉନରେ ଅଛେ ଡିଲିଟ୍ ସିଟ୍ ରୋ, ତାର ଡାଉନରେ ଅଛେ ଡିଲିଟ୍ ସିଟ୍ କଲମ୍, ଆଉ ତାର ଡାଉନରେ ଅଛେ ଆମର ଡିଲିଟ୍ ସିଟ୍। ଓକେ, ତ ମତେ କାଣା କୁହାଅଛେ? ଯେହେତୁ ମୁଇଁ ଇନୁକା ଗୁଟେ କଲମ୍ କେ ସିଲେକ୍ଟ କରିଛେ, ତ ମୁଇଁ କାଣା କରମି? ଡିଲିଟ୍ ନିକେ ଆସିକିନା ମୁଇଁ ଚୁଜ୍ କରମି ଏଇ ଜାଗାରେ ଡିଲିଟ୍, ଏଇ ଜାଗାରେ ଚୁଜ୍ କର୍ମା ଡିଲିଟ୍ କଲମ୍। ଓକେ, ଆମେ ଚୁଜ୍ କର୍ମା କାଣା? Delete sheet column. Okay, ତ ମୁଇଁ ଦେଖ, ସେଇ ଅପସନ୍ କେ ଯଦି କ୍ଲିକ୍ କରମି, ତ ଗୁଟେ କାଣା ହେଇଯିବା? କଲମ୍‌ଟା ଡିଲିଟ୍ ହେଇଯିବା। ସେନ୍ତା ହିସାବେ ଆମେ ଯେନ୍ ରୋଟା ଇନସର୍ଟ କରିଛୁଁ, ଏଟାକେ ଡିଲିଟ୍ କରବାର୍ ଲାଗି ଚାହୁଁଛେଁ, ତ ପହଲା କାଣା କର୍ମା? ଆମେ ସିଲେକ୍ଟ କର୍ମା ସେହି ରୋ କେ, ଦେନ୍ କ୍ଲିକ୍ କର୍ମା ଡିଲିଟ୍ ଅପସନ୍ କେ ଆସିକିନା କ୍ଲିକ୍ କର୍ମା ଆମେ କାଣା? ଡିଲିଟ୍ ସିଟ୍ ରୋ। ବୁଝି ହେଲା? ତ ଏଇ ତୁମକୁ କ୍ଲିକ୍ କରବାର ଅଛି। ତ ଆସିଗଲା ଆମେ ଡିଲିଟ୍ ନିକେ ଆଉ ଡିଲିଟ୍ ସିଟ୍ ରୋ କେ କ୍ଲିକ୍ କର୍ମା। ଓକେ, ତ ଦେଖ, ଆମର ବ୍ଲାଙ୍କ ଯେ ରୋଟା ଥିଲା ଡିଲିଟ୍ ହେଇଗଲା। ସେନ୍ତା ହିସାବେ ଆମେ କାଣା କରବାର୍ ଲାଗି ଚାହୁଁଛୁ? ଯେନ୍ ସାଲାରୀ ଲିଖିଛୁ, ଦେଖ, ଏହି ମତେ ସେଲ୍ କେ ଡିଲିଟ୍ କରବାର ଅଛି। ତ ସେମ୍ ପ୍ରୋସିଜିଓରରେ ଆମେ ଆସ୍ମା ଡିଲିଟ୍ ନିକେ। ଓକେ, ଓ ଏଇଆରେ ଅପସନ୍ ଅଛି, ଦେଖ, ଡିଲିଟ୍ ହେଲା, ଇନୁ ଅପସନ୍ ଅଛି କାଣା? Delete cell. ଏଇ ଡିଲିଟ୍ ସେଲ୍ ଅପସନ୍‌ରେ ଆମେ କ୍ଲିକ୍ କର୍ମା। ଓକେ, ତାର ଅପ୍‌ର ବା ଡାଉନ୍‌ର କେନ୍ ସାଇଡ୍‌ର ଡିଲିଟ୍ କରବାର୍ ଲାଗି ଚାହୁଁଛ, ତୁମେ ଇନୁ ଚୁଜ୍ ବି କରିପାରବ। ଓକେ, ଯଦି ଯଦି ମତେ ଲେଫ୍ଟ ର ଡିଲିଟ୍ କରବାର ଅଛି, ଶିଫ୍ଟ ସେଲ୍ ଲେଫ୍ଟ ଅଛେ, ଦେଖ ଇନୁ ଅପସନ୍, ଇନୁ ଅପସନ୍ ଅଛି। କେନ୍ଟା ଡିଲିଟ୍ କରବାର ଲାଗି ଚାହୁଁଛ? ଶିଫ୍ଟ ସେଲ୍ ଲେଫ୍ଟ କେ ଡିଲିଟ୍ କରବାର ଲାଗି ଚାହୁଁଛ କି ଅଫ୍ କେ ବା ଏଣ୍ଟାୟାର ରୋ କେ ବା ଏଣ୍ଟାୟାର କଲମ୍ କେ? ଆମେ ଇନୁ କାଣା କଲା, ସିଲେକ୍ଟ ବା ଶିଫ୍ଟ ସେଲ୍ ଲେଫ୍ଟ କେ ମୁଇଁ ଚୁଜ୍ କଲି, ଦେନ୍ ଓକେ। ତ ଦେଖ, ଏନ୍ତା ହିସାବେ ଡିଲିଟ୍ ହେଇଯିବା ସେଇଟା। ବୁଝିହେଲା? ଓକେ, ମୁଇଁ କଣ୍ଟ୍ରୋଲ Z କରିନା ଆନୁଛେ। ସେନ୍ତା ହିସାବେ କାଣା କରବାର ଲାଗି ଚାହୁଁଛୁ ଦେଖ, ଡାଉନରେ। ଓକେ, ମୁଇଁ ଇନୁ ଶୋ କରୁଛେ, ଯେନ୍ତା କି ବହୁତଟେ ଆମର ସିଟ୍ ମାନେ ଆମେ ଓପନ୍ କରସୁଁ, ଯେନ୍ତା କି କରେଣ୍ଟଲି ଆମେ କେନ୍ ସିଟ୍ରେ କାମ କରୁଛୁ? ସିଟ୍ 1ରେ ଆମେ କାମ କରୁଛୁ। ତାର ସାଇଡ୍ରେ କାଣା ଅଛି? ସିଟ୍ 2, ତାର ସାଇଡ୍ରେ ଅଛି ସିଟ୍ 3। ତ ଏନ୍ତା ହିସାବେ ବହୁତଟେ ସିଟ୍ ଇନୁ ଥାଇପାରେ। ତ ମତେ କାଣା କରବାର ଅଛି, ଏରିଆରେ ଦେଖ, ଯେନ୍ ବ୍ଲାଙ୍କଟା ଅଛି ନା, ଯେନ୍ ବ୍ଲାଙ୍କ ସିଟ୍ ଏରିଆରେ ଯେନ୍ ଅଛି, ଏଇ ସିଟ୍, ଓକେ, ଅର୍ ଏଇ ସିଟ୍, ମତେ ଏଇ ଦୁଇଟାକେ ଡିଲିଟ୍ କରବାର ଅଛି। ତ ଆମେ କର୍ମା କାଣା? ଯେନ୍ ସିଟ୍କେ ଡିଲିଟ୍ କରବାର ଅଛି, ପହଲା ସେନୁ କ୍ଲିକ୍ କର୍ମା। ଯେନ୍ତା କି ସିଟ୍ 2ରେ କ୍ଲିକ୍ କଲା, ମତେ ଏଇ ସିଟ୍ 2 ସେଲ୍କେ ଡିଲିଟ୍, ଏଇ ସିଟ୍ 2କେ ମତେ ଡିଲିଟ୍ କରବାର ଅଛି। ତ ଆମେ କ୍ଲିକ୍ କର୍ମା, ସେଇ ଡିଲିଟ୍ ଅପସନ୍କେ ଆସ୍ମା, ଆଉ ଏଇରେ ଆମେ ଚୁଜ୍ କର୍ମା କାଣା? Delete sheet. Okay, ଏଇ ଅପସନ୍ରେ ତୁମକୁ କ୍ଲିକ୍ କରବାର ଅଛି। ତ ଆମେ କଲା ଇନୁକା ଆକ୍ଟିଭ ସିଟ୍ 2କେ। ଇହାଦେ ଦେଖ, ଟୋଟାଲ ତିନିଟା ସିଟ୍ ଅଛି ଆମକୁ, ମତେ ସିଟ୍ 2କେ ଡିଲିଟ୍ କରବାର ଅଛି। ତ ଡିଲିଟ୍ ନିକେ ଆସିକିନା ମୁଇଁ ଚୁଜ୍ କରମି ଇନୁ କାଣା? Delete sheet. ତ ଦେଖ, ଡାଉନ୍କେ ଯଦି ଆମେ ଇନୁକେ ଦେଖମା, ଆମର ସିଟ୍ 2ଟା ଡିଲିଟ୍ ହେଇଯାଇଛେ। ମତେ ଇହାଦେ କାଣା କରବାର ଅଛି? ସିଟ୍ 3କେ ବି ଡିଲିଟ୍ କରବାର ଅଛି। ତ ଫିର୍ ଆସିମା ଆମେ delete, then delete sheet. Okay, ତ ଦେଖ, ଡାଉନ୍କେ ଯଦି ଆମେ ଇହାଦେ ଦେଖମା, ଆମନୁ ଗୁଟେ ସିଟ୍ 1 ହିଁ ଅଛି, ବାକିଟା କାଣା ହେଲା? ଡିଲିଟ୍ ହେଇଗଲା। ବୁଝିହେଲା? ତ ଏନ୍ତା ହିସାବେ ଆମେ ଗୁଟେ ସିଟ୍କେ ଡିଲିଟ୍ କରିପାରମା। ଓକେ, କରିହେବା? ତ ଇନୁ ଦେଖମା ଚାଲ, ଆମେ କେନ୍ କେନ୍ଟା ପଢ଼ଲା ଏଇ କ୍ଲାସ୍ରେ। ଆମେ ପହଲା ପଢ଼ଲା ଏରିଆରେ କାଣା, ଗୁଟେ କଲମଟେ କେନ୍ତା ହିସାବେ ଡିଲିଟ୍ ହେସି। ଓକେ, ତ ଇନୁ ଆମେ କଲା କାଣା, କେନ୍ତା ହିସାବେ ଗୁଟେ ଆମେ କଲମକେ ପହଲା ଆମେ ଶିଖଲା, ଗୁଟେ କଲମକେ କେନ୍ତା ହିସାବେ ଡିଲିଟ୍ କଲା, ଦେନ୍ ରୋ କେନ୍ତା ହିସାବେ ଡିଲିଟ୍ କଲା, ସେଲ୍କେ କେନ୍ତା ହିସାବେ ଡିଲିଟ୍ କଲା, ଆଉ ଲାଷ୍ଟ ଆମେ ଶିଖଲା କେନ୍ତା ହିସାବେ ଗୁଟେ ସିଟ୍କେ ଡିଲିଟ୍ କଲା। ଓକେ, ରୋକେ ଡିଲିଟ୍ କରବାର୍ ଲାଗି ହେଲେ ତାର ସର୍ଟକଟ୍ କି ହେଲା କଣ୍ଟ୍ରୋଲ ପ୍ଲସ୍ ମାଇନସ୍, ରୋକେ ସିଲେକ୍ଟ କରିକିନା। ସେନ୍ତା ହିସାବେ କଲମକେ ବି ସିଲେକ୍ଟ କିନା କଣ୍ଟ୍ରୋଲ ପ୍ଲସ୍ ମାଇନସ୍ କର୍ମା ବେଲେ ଗୁଟେ କଲମ ବି ଡିଲିଟ୍ ହେବା। ବୁଝିହେଲା? ତ ଏନ୍ତା ହିସାବେ ଆମେ ଏଇ ସବୁ ଅପସନ୍କେ ୟୁଜ୍ କରିପାରମା। ଓକେ, ଯଦି ତୁମେ ଏହି କ୍ଲାସ୍ରେ ଭଲସେ ବୁଝିପାରୁଛ ବା ତୁମର କିଛି ଡାଉଟ୍ ବି ଅଛି, ତ କମେଣ୍ଟ ବକ୍ସରେ ତୁମକୁ କମେଣ୍ଟ କରବାର ଅଛି କେନ୍ ଜାଗାରେ ବୁଝି ନି ହେବାର୍ କେ। ଓକେ, ଆଉ ଯଦି ଭିଡ଼ିଓଟା ବା କ୍ଲାସ୍ଟା ତୁମକୁ ଭଲ ଲାଗୁଛି, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବ। Okay, thank you.